ଦେଖ ଗାଇସ୍, ଭଙ୍ଗାର ବାଲି ବସିଛନ୍। ଏଟା କେତେ ଟଙ୍କା? ମମି, ୟାଦ ଅଛେ, ହେତି ଆମେ ପହଲା ଖାନା ଖାଉଥିଲୁ, ଭାତ ତୁନ୍। ହେଟା ବାପା ଆଉ ମମିରଟା ଥିଲା, ଆର୍ ସେ ଗୋଲ ଗୋଲ ଟ୍ରେ ଆମର ଦୁଇ ଜଣଙ୍କରଟା। ଇନ ଗୁଟେ ପେଟି ପଡ଼ିଛେ, ଆଦେ ଦେଖ ଗୁଟେ କାମ ବାଲି ଭାଇ। କେନ୍ତା ବସିଛନ୍ ଦେଖ। ହଁ, ଦଉଛେ ରହ। Hello guys. Mummy, ତମର କ୍ୟାମେରା ବଢ଼ିଆ ଆସୁଛେ ଗୋ। ଆମର୍ ପୁରୁନା ଘରେ ଏଇ ସବୁ ସାମାନ ମାନେ ଥିଲା, ବାହାର କରି ନାଇଁ ଥାଇ ନ ବେଲେ ଆଜକା ଏଟା ବାହାର କରୁଥିଲି ମୁଇଁ। ଆଉ ସବୁ ସାରିଲା ପରେ ଆଜକା ପଣସ ତୁନ୍ ରାନ୍ଧିଛେଁ ପହେଲା କରି ଇ ବର୍ଷ କହ ତ, ନାହେଲେ ତ ସବୁ ବର୍ଷ ରାନ୍ଧସି, ମଝି ମଝି ଥି ବି ଆନସୁଁ ବେଲେ ବନାସି। ପୁରା ବହୁତ ବଢ଼ିଆ ହେଇଥିଲା, ସେଣ୍ଟ ପୁରା ଏକ ନମ୍ବର ଆଉଥିଲା। ମସଲା ଟିକେ ହାଲକା ହାଲକା କମ୍ ଥିଲା, ଲେକିନ୍ ଭଲ୍ ଲାଗୁଥିଲା। ଆଉ ସେଥି ବାସି ଆମେ ଆଜି ଗରମ ଭାତ ହିଁ ନି ରାନ୍ଧି, ଆମେ ବାସି କରିଥିଲୁ, ଜାନି କରି ଆର ଦିନ ଟିକେ ଜହ କରି ରାନ୍ଧିଥିଲୁ। ଆଉ ବାସି ଖାଇବାର ମନ ଥିଲା ବେଲେ ଚାଲ କହେଲୁ, ଆମ୍ ଚଟନି ବି ଇଆଡ଼େ ବନେଇ ପକେଇଛୁଁ। ଆଉ ପଣସର ତୁନ୍ ଭଜା, ଆଉ ଲଭଲି ବାପା ତ ଜାନିଛ, ଚିକେନ୍ ୟା ତ ମାଛ୍ ଜାଣା ହେଲେ ଗୁଟେ ଖାଇବେ ହିଁ ଖାଇବେ, ରାତିରଟା ରଖା ହେଇଥିଲା, ସେଟା ତାହାକୁ ଦିଆଗଲା। ଲଭଲି ବାପା ଇଟା ଏଛେନ୍ ଗାଧଲେ ବେଲେ ଉପରେ ଗେଞ୍ଜି ଗୁଞ୍ଜା କିଛି ନି ପିନ୍ଧିଥାଇ ବେଲେ ମତେ ମୋର୍ ଦେହକେ ନି ଦେଖ ମତେ କହେଲେ ବେଲେ ମୁଇଁ ତାହାକର୍ ଦେହକେ ଦେଖେଇନି। ଆଉ ଇଟା କ୍ରିଷ୍ଣା ବି ବସିଛେ ମୋର୍ ପାଖେ, ମୁଇଁ ବି ଖାଉଛେଁ ସାଙ୍ଗେ, ଆମେ ସାଙ୍ଗେ ମିଶି କରି ଖାଏସୁଁ। ଲେକିନ୍ ଟିକେ ଆଗ୍ ପଛ୍ ହେଇଯାସି, କାଏଁ କି ଆଘ ବାଢ଼ି କରି ଦେଲା ବେଲକେ ଟିକେ ଆଗ୍ ପଛ୍ ହେଇଯାସି। ଇଟା କ୍ରିଷ୍ଣା ବି ଗେଞ୍ଜି ଗୁଞ୍ଜା କିଛି ନି ପିନ୍ଧି ବେଲେ ମତେ ନାଇଁ ଦେଖ ମମି, ମୋର୍ ଚେହେରା ଟିକେ ଦେଖ ଖାଲି କହେଲା ବେଲେ ଠିକ୍ ଅଛେ କହେଲି। ଆଉ ଇଟା ଖାଇସାରଲେ ଆଉ କପଡ଼ା ପିନ୍ଧିଛନ୍। କହୁଛନ୍ କି ମତେ ଖାଲି ଦେହେ ଥି ତମେ ଭିଡ଼ିଓ କରିଦଉଛ ବୋଲିକରି। ଆଉ ଆଜି ଟିକେ ଭିଡ଼ିଓ ବନେଇଦେଲି, କାଏଁ କି ବହୁତ ଦିନ ହେଲାନ ଭିଡ଼ିଓ ମାନେ ବନେଇ ନି ପାରବାର୍। ଯେତେବେଲେ ଟାଇମ୍ ମିଲୁଛେ ଟିକେ ଟିକେ ବନେଇ ଦଉଛେଁ, ଏଟାକେ ଏଡ଼ିଟ୍ କରି କରି ଆପଣମାନଙ୍କର ନିକେ ପଠାମି, ଆପଣମାନେ ଦେଖବେ, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରିଦେବେ। ଆଉ ବାହାରେ ଗୁଟେ ଯେନ୍ ପେଟିଟେ ଦେଖଲେ, ହେ ପେଟି ଥି ଏକ ପେଟି ବର୍ତନ ଥିଲା ପୁରୁନାଟା, ମାନେ ଯେନ୍ଟା ଖରାପ ହେଇଥିଲା, ଟିକେ ଭାଙ୍ଗି ଟୁଟି ଯାଇଥିଲା, ୟା ତ କଲା କୁଲି ହେଇଯାଇଥିଲା, ହେ ବର୍ତନ ମାନକେ ମୁଇଁ ବାହାର କରିଦେଇଛେଁ ଅଲଗା। ଆଉ ଇଟା ଭଲ୍ ଭଲ୍ଟା ବାହାରଲା, କାଞ୍ଚର ଆଉ ଫାଇବରର ସାମାନ ମାନେ, ବେଲେ ଇଟାକେ ବହରେ ପକାଲି, ଆନଲି। ଆଉ ବାହାରେ ବହୁତ ଖରା ହଉଛେ, ହେଥିର୍ଲାଗି ଭିତରକେ ଆଇଲି ଆଉ ଭିତରେ ହିଁ ଧୁଉଛେଁ। ଷ୍ଟିଲ୍‌ର ବର୍ତନ ମାନେ ବି ବାହାରଲା, ଚାର୍ ଚାରଟା କୁକର୍ ଅଛେ ଆମର୍ ଘରେ, ମୁଇଁ ଜାନିନି। ଆଉ ବାକି ସବୁ ବେକାର ହେଇକରି ପଡ଼ିଛେ, ଅର୍ଡ଼ର କରମି କହୁଛେଁ ଗୁଟେ, ଦେଖୁଛେଁ, ହେ ଚାରଟା କୁକର୍‌କେ ଦେଇଦେମି, ଆଉ ଭଲ୍ କୁକର୍ ଗୁଟେ ଆନମି ବୋଲୁଛେଁ, ସେଥି କିଛି ପଇସା ଲାଗ୍ବା ବେଲେ ବି ପଇସା ଦେଇଦେମି, ଆନମି। ଏଟା କ୍ରିଷ୍ଣା କିନ୍ଦ୍ରି କିନ୍ଦ୍ରି ମୋର୍ ଭିଡ଼ିଓ ବନଉଥିଲା, ଭିଡ଼ିଓ ଟିକେ କର୍ କହିଲି ବେଲେ, ଆଉ ତାପରେ ହିଁ ଅଛେ ଏଇଠାନେ। ଆଉ ବହୁତ ଜିନିଷ୍ ଅଛେ ଧୁଇବାର୍ ଲାଗି, ମୁଇଁ ବାହାର କରିଛେଁ। ଆଉ ବହୁତ ଦିନୁ ଏନ୍ତା ରଖା ହେଇଥିଲା ବୋଲିକରି ପେଟି ମାନେ ଭିତରେ ଭିତରେ ଟିକେ ମୁର୍ଚା ଖାଇଯାଇଥିଲା। କଲର୍ ଥିଲା ଆମର୍ ପାଖେ, ବେଲେ ସେଟାକେ ମୁଇଁ କଲର୍ ବି କରିଦେଇଛେଁ, ଅଧା ଅଧା ଭିତରଟା ଯେନ୍ଟା। ଆଉ ହେ ପେଟି ଥି କପଡ଼ା ରଖିଦେମି। କେନ୍ ସାଇଡ୍ ରଖିଛେଁ ସେ ପେଟିଟା ବି ଆପଣମାନକେ ଦେଖାମି। ଭିଡ଼ିଓରେ ଦିଶୁ ବି ଥିବା ସାୟଦ୍ ଗୁଟେ ସାଇଡ୍, ନାଇଁ, ନାଇଁ, ନାଇଁ ଦିଶବାର୍। ମୁଇଁ ସିଲେଇ କରସି କପଡ଼ା ମାନେ ଗୁଟେ ଟାଙ୍କି, କୁଲର୍ ଟାଙ୍କିଟେ ଅଛି ଆମର୍ ଘରେ, ହେଥି ମୁଇଁ ରଖିଦେଇଛେଁ, ପୁରା କେଚକେଚା ଦିଶସି ଆମର୍ ଘରଟା ହେଥିଲାଗି ବୋଲିକରି। ବେଲେ ଇ ପେଟି ଯେନ୍ ଖାଲି କରିଛେଁ, ହେଥି ସବୁ ସିଲେଇର କପଡ଼ା ମାନକେ ରଖିଦେମି। ଆଉ ମୁଇଁ ଠିକ୍ ବର୍ତନ ମାନେ ଧୁଇ ଧୁଆ କରି ରଖଲା ବେଲକେ ମୋର୍ ଭାଇ ଆସଲା, ଆଉ ନାନୀ ଖାଇମି ଦିଅ କହେଲା ବେଲେ ତାକେ ଫେର୍ ବାହାର କରି ଦଉଛେଁ, କାଏଁଯେ କି ବାସି ବନା ହେଇଥିଲା ବେଲେ ତାର୍ ବାସି ଫେଭରେଟ୍ ଆଏ। ବେଲେ ସେ କହେଲା ବାସି ବନେଇଛ, ମତେ ଖାଏବାର୍ ଲାଗି ନି ଦେବାର୍ କହେଲା। ବେଲେ ଠିକ୍ ଅଛି କହେଲି, ଫେର୍ ତାହାକେ ବାଢ଼ି କରି ଦେଲି। ଇଟା କରଲା ବେଲେ ହିଁ ତାହାକେ ବାଢ଼ି କରି ଦେଇଛେଁ, ଆଉ ସେ ଆସିଛେ, ମୁଇଁ ଆପଣମାନକେ ଦେଖାମି। ଆଉ ଏଇଟା ଦେଖୁନ୍ କେତେ ସୁନ୍ଦର ସୁନ୍ଦର ଗିନା ମାନେ ଥିଲା, କଟୋରୀ ମାନେ। ଆଉ ହେ ଯେନ୍ ହ୍ୱାଇଟ୍ ହ୍ୱାଇଟ୍ କଲର୍‌ର ଯେନ୍ ଅଛେ ପଟ୍ ମାନେ, ହେଥି ପୁରା ଚାଉମିନ୍ କି ମଞ୍ଚୁରିଆନ୍ କି ଏନ୍ତା ଡିଜାଇନ୍ ବାଲା ଖାନା ଖାଇଲେ ମସ୍ତ ଲାଗ୍ସି। ଡିଜାଇନ୍ ବାଲା ଖାନା କହେସିଁ ନ ମୁଇଁ ଚଟପଟା ଜିନିଷ୍ ମାନକେ, ଯେନ୍ ଚୁଟ୍ରି ଖାନା ଯେନ୍ କହେସନ୍ ବାହାରର୍ ଫୁଡ୍ ମାନେ। ଆଉ ଏଇଟା ମୋର୍ ଭାଇ ଏ, ଏଟା ଚଟନି ବନଉଥିଲା। ଏତେ ତୁନ୍ ଥାଇ କରି, ଏତେ ଜିନିଷ୍ ଥାଇ କରି ବି ସେ ଗୁଟେ ସଲାଡ୍‌ଟେ ବନାବା, ଚିଟକା ଚିଟକିଲା ହିଁ ସେ ଖାଏସି। ଆଉ ତାର୍ ଚିଟକା ଖାଇବେ ବେଲେ ପୁରା ଝାଲ୍ ଝାଲ୍ ଥିସି, ଖଟା ଖଟା ଥିସି, ବଢ଼ିଆ ଲାଗ୍ସି, ସେ ମସ୍ତ ବନାସି। ତୁନ୍ ଶାଗ୍ ବି ଭଲ୍ ରାନ୍ଧସି। ସେ ଆସିଛେ, ତାମିଲନାଡୁ ଯାଇଥିଲା, ଆଉ ଫେର୍ ପଲାବା ତାମିଲନାଡୁକେ, ସେ ତାମିଲନାଡୁନେ ହିଁ କାମ୍ କରସି। ଇଟା ଧୁଇ ଧୁଆ ସାରଲା ପରେ ମୁଇଁ ନିଜେ ଗାଧି ପକାମି ଟିକେ। ଆଉ ଇଟା ବାହାରିଛେ ବର୍ତନ ଦେଖୁନ୍, ବେକାର ବର୍ତନ ମାନେ ଭଲ୍ ଭଲ୍ଟା ରଖିଦେଲି, ଆଉ ଇଟା ବେକାରଟା ମାନେ ଏଟାକେ ବିକିଦେମା ପୁରା, ଆଉ ପଇସା ଆନି ପକାମା। ହେଥିର୍ ଲାଗି ମୁଇଁ ଯାଉଛେ ଏଟାକେ ରଖବାର୍ ଲାଗି। ରହିଲି ଆଜକା, ବାଏ ବାଏ। ଭଲ୍ ଲାଗଲେ ଲାଇକ୍ କରବ।